ଠିକ୍, ଆଗକେ ଆସ, ଇନୁ ବସ, ଇନୁ, ହଁ, ଇନୁ ବସ। ଏ, ଶୁନ, ଶତକଡ଼ା, ହେଲା? ଶତକଡ଼ା ଚିହ୍ନା କେନ୍ତା? ସିମ୍ପଲ, ଗୋଲଟେ, ଏ ଦୁଇଟା, ହେଲା, ବୁଝିହେଲା? ସାଧା ବତାମି, ବୁଝ। ଯେତେବେଲେ ବି ଆମେ କିନି କିଛି ଜିନିଷ କାଲକୁଲେସନ କର୍ମା, ସବୁବେଲେ ସେଟାକେ ଆମେ ନେମା କେତେ? 100। ତାର ମାନେ 100 ନୁ ତାମାନେ ଉପରେ ନେମା। ସେ ମନେକର ଗୁଟେ ସାମାନଟେ ଘିନୁଛୁ, ମାର୍କର, ହେଲା, କେତେ ଟଙ୍କା ମାର୍କର? 35 ଟଙ୍କା। କେତେ? ବୋଇଲେ ମାର୍କର ଯଦି ଆମେ ରେଟ୍ କେତେ ପରସେଣ୍ଟ କହେମା ବୋଇଲେ କେତେ ପରସେଣ୍ଟ? ଏଇ 35ଟା ହେବା କଥା, ଏଟା ହେଲା 100 ଶତକଡ଼ା। ବୁଝିହେଲା? ତମେ ସ୍କୁଲରେ ଅଛେ ମାର୍କା, କେତେ କେତେ ମାର୍କା ଥିସି ଟୋଟାଲ? ଟୋଟାଲ 250 ଥିସି। ବୋଇଲେ କେତେ ପରସେଣ୍ଟ ଆନଲେ ବୋଇଲେ କାଁ ବୋଲଛ? 70%, 80% ବୋଲଛ। କସ ତ? ଏଟା କେନୁ କାଲକୁଲେଟ ହେସି? 250 ନୁ କାଲକୁଲେଟ ହେସି କି ନି? ଯେନ୍ ସେ ପରସେଣ୍ଟ କହେସ, କେତେ? 70 ଶତକଡ଼ା କି 80 ଶତକଡ଼ା କହେସ, ଇଟା କେନୁ କାଲକୁଲେସନ ହେସି? ଇଟାକେ କି ନି, ଇ 100 ନୁ କାଲକୁଲେସନ କରସନ୍, 100 ଶତକଡ଼ା। ବୋଇଲେ 100 ଟଙ୍କା କଥା, ଇ 250 ଯେନ୍ ଅଛି କେଁ, ଇଟା ସେ 100%। ଇ 250 କେ 100 ଥିନ୍ କନଭର୍ଟ କରସନ୍, ତ ତାପରେ ତମେ କେତେ ମାର୍କ ଆଣିଛ, ସେ ପରସେଣ୍ଟେଜ ସେ ହିସାବେ ବାହାର କରସନ୍। ବୁଝିଲା? ଆଚ୍ଛା, ଏଇଟା ପଢ଼ମା, କେନ୍ତା କରି ପରସେଣ୍ଟେଜ ବାହାର କରାମା। ଗୁଟେ ନମ୍ବରଟେ ଦେଇଥିବା, ଆଉ ସେଟାକେ ଆମେ ପରସେଣ୍ଟେଜ କେନ୍ତା କରି ବାହାର କରାମା। ବୁଝିଲା? ଓକେ? ପହଲା ସବୁଥିରୁ ବେସିକ ନର୍ମାଲଟା, ପହଲା ମନେକର 100 ଆସଲା, କିଛି ଗୁଟେ ଜିନିଷର ଦାମ ମନେକର 100 ଟଙ୍କା ହେଲା, ଗୁଟେ ଜିନିଷର ମନେକର ଧରିଦିଅ, ବହି ତମ ନବୋଦୟ ବହି ଘିନିଛ, ଆଦର୍ଶ ନବୋଦୟ ବହି ଘିନିଛ, ତାର ଦାମ 100 ଟଙ୍କା ହେଲା। ହେଲେ କହେମା 100ର 20% କେତେ ବଲମା? କେତେ ହେବା? ଗୁଟେ ଅଛେ 100 ଅଛେ, ହେଲା, ଗୁଟେ ନମ୍ବରଟେ ଅଛେ, ଅଙ୍କଟେ ଅଛେ 100। 100ର 20 ଶତକଡ଼ା କେତେ ବଲମା? ହେଲା, ହେଲେ କେନ୍ତା କରି ହେବା? 100ର 20 ଶତକଡ଼ା କେତେ? ଦେଖ, ବର୍ଗ ଭୂମି ଫେରେ ମନେ ଅଛେ, ପଢ଼ିଥିଲ। ର ବେଲେ କାଣା କି? କାଣା ର ବେଲେ? ବର୍ଗ ଭୂମି ଫେରେ ନା ପଢ଼ିଥି? ପଢ଼ଲେ କଲେ ସବୁ ପୁରା ଜନ୍ ସୁତର ପାଥର ହେ। ବର୍ଗ ଭୂମି ଫେରେ ପଢ଼ିଥିଲ କି ନାଇଁ? ବ ବେଲେ ବନ୍ଧନୀ, ର ବେଲେ ର ଯେନ୍ଟା ହେସି ଗୁଣନ, ହ ବେଲେ ହରଣ, ଗୁ ବେଲେ ଗୁଣନ, ମି ବେଲେ ମିଶାଣ, ଫେରାଣ। ମନେ ଅଛେ କି ନାଇଁ? ବେଲେ ଇ ଜାଗାରେ ର ଟା ବେଲେ କାଣା? ଗୁଣନ ଏନ୍ ହଉଛେ। ଇନୁ ର ଅଛେ କି ନାଇଁ? ଇଟା ସେ ର ଏ। ବୁଝିଲା? ବେଲେ 100ର 20 ଶତକଡ଼ା ବୋଲଛେ। ବୁଝିଲା? ବେଲେ ର ବୋଲଛେ, ବେଲେ ର ବେଲେ କାଣା? ଦେଖ, ଇହାନି ଦେଖ, 20 ବୋଲଛେ, 20 ଶତକଡ଼ା। ହେଲା, ଯେତେବେଳେ ଗୁଟେ ଜିନିଷର ପଛାଡ଼େ ଶତକଡ଼ା ଚିହ୍ନ ଥିବା ହେଲେ ତାର ଅର୍ଥ କାଣା କହ ତ? ଯେନ୍ ନମ୍ବର ଥିବା ସେ ନମ୍ବର ଲେଖବ, ଓ ଶତକଡ଼ା ବେଲେ କେତେ ବୋଲିଥିଲି ମୁଇଁ? ଶତକଡ଼ା ବେଲେ 100, ତାର ତଲେ 100 ଲେଖବ। ବୁଝିହେଲା? ବେଲେ 100 ଗୁଣନ କେତେ ହେବା? 20 ବିଭକ୍ତକ 20 ଶତକଡ଼ା କି ନି? 100। ବୁଝିଲ? କିଏ ବୁଝି ନା ପାରଲ? ବୁଝିଲ ତ? ଦେଖ, ଇନୁ ଉପରେ 100 ଅଛେ, ତଲେ 100 ଅଛେ, ଦୁଇଟା ସମାନ ଅଛେ ବୋଲି କାଟି ନେଲି। ବେଲେ ରହେଲା କେତେ? 20। ବେଲେ 100ର 20 ଶତକଡ଼ା କେତେ ବେଲେ 20। ହେଲା? ହଁ, କିଛି ନାଇଁ, କର। ତାପରେ ଗୋଟେ ନମ୍ବର ଦେଖ, ମନେକର ଧରି ଦଉଁ 200। 200ର 20 ଶତକଡ଼ା ପଚରାଲି। ହେଁ? ବେଲେ କେନ୍ତା କରବ? 200ର ବୋଇଲେ 200 ଗୁଣନ 20 ବିଭକ୍ତକ 100। ବୁଝିହେଲା? ବେଲେ ଦେଖ, ଇହାନି ଗୁଣନ ନାଇଁ କଲେ ବି ହେବା, କିଛି ପ୍ରୋବ୍ଲେମ ନାଇନ। ଦେଖ, ଇନୁ ତଲେ ଦୁଇଟା ଶୂନ ଅଛେ, ଇଟାର ବି ଦୁଇଟା ଶୂନ ଅଛେ ବାହାରେ, ବାହାରେ। ଦେଖ, ଇଟାର ଗୁଟେ ଶୂନ କଟବା, ଇଟାର ଗୁଟେ ଶୂନ କଟବା, ଫେର୍ ଗୁଟେ ଗୁଟେ ଶୂନ ରହିଗଲେ ଏମାନଙ୍କର ଦୁଇ ଲୋକ, ଦୁଇ ଲୋକ ନୁ ଥିଲେ ହିଁ କାଟବ। ଇଟାନୁ ଯଦି ଗୁଟେ ଶୂନ ଥିବା ହେଲେ ଗୁଟେ ଶୂନ କଟବା, ଓ ଭିତରଟା ତାହେଲେ ନା କାଟବ ନା, 203 ଥିବା ହେଲେ ଏତେକେ ନା କାଟବ, ବାହାରେ ଥିଲେ ହିଁ। ବୁଝିହେଲା? ବେଲେ ଫେର୍ ଗୁଟେ ଶୂନ କଟଲା, ଶୂନ କଟଲା, ବେଲେ କେତେ ହେଲା? 2 ଗୁଣନ 20, ବେଲେ କେତେ ହେଲା? 40। ବେଲେ 200 ର 20 ଶତକଡ଼ା ହେଲେ କେତେ? ବୁଝିହେଲା? ଇଟା ନର୍ମାଲ we, ବେଲେ ଯେନ୍ତା ସ୍କୁଲ ନୁ ପଢ଼ା ହେସି, ଯେନ୍ତା ପଢ଼ାବେ, ଇଟା ଏନ୍ତା କରବାର ଅଛି। ବୁଝିହେଲା? ଆମକୁ ଇଟା କରବାର ନାଇନ। ଆମେ କେନ୍ତା କରମା? ବତଉଛେଁ। ମନେକର ଧରିଦିଅ, 100 ର ଜାଗାରେ ପଲେଇ ଆଏଲା କେତେ? 400। ହେଲା? ମୁଇଁ ତମକୁ ଗୁଟେ ପରସେଣ୍ଟ ବତଉଛେଁ, ଦେଖ। 100% ଗୁଟେ ଥିସି, 10 ଗୁଟେ ଥିବା, ଗୁଟେ କମ୍ କଲା, ଶୂନ କମ୍ କରତେ ଯାଉଛେ, ହେଁ? ଲାଷ୍ଟ କେ 1%। ଏ ତିନିଟା ପରସେଣ୍ଟ ଅଛେ, ମନେ ରଖିଦେବ ଭଲସେ, ହେଲା? ଆଉ ଇନୁ ଏସି ତାର ସାଙ୍ଗେ ଗୁଟେ ଏସି ଦଶମିକ, ବୁଝିଲ? ଯେତେଟା ଶୂନ କମ୍ ବା ଦଶମିକ ଗୁଟେ ନମ୍ବରଟେ ମନେକର ଅଛେ 2378, ହେଲା? ମନେକର 100% 2378 ହେ। ଯଦି ତାର ଆମେ 10% ବାହାର କରାମା ବେଲେ କେନ୍ତା ହେବା? ତ ଗୁଟେ ଶୂନ କମଲା, ଇଆନୁ ଗୁଟେ ଘର ଆଗାଡ଼େ ଦଶମିକ ପକାବ, ବେଲେ କେତେ ହେବା? 237.8। ଇଟା ହେଲା କେତେ? 10%। ଇଟା କେତେ? ଇଟା 100% ହେ। ଗୁଟେ ଶୂନ କମଲା କି ନି? ଏନି ଗୁଟେ ଶୂନ କମେଇ ଦେମି ବେଲେ 1% କେତେ ବେଲେ କେନ୍ତା ହେବା? ଫେରି ଗୁଟେ ଇଆଡ଼କେ ପଲେଇ ଆଇବା, 23.78। ବୁଝିହେଲା? 100% ବେଲେ ଗୁଟେ ଦଶମିକ ନାଇଁ ଲାଗେ, 10% ବେଲେ ଗୁଟେ ଲାଗବା, 1% ବେଲେ ଦୁଇଟା ଲାଗବା। କିନ୍ତୁ ଦୁଇଟା ଶୂନ ନାଇନ କି ନି? ବେଲେ ଇଆଡ଼ୁ ଦୁଇଟା ଶୂନ ତମେ ଆନି ପକାଅ, ଦୁଇଟା ସଂଖ୍ୟାକେ ଆଗାଡ଼େ ଦଶମିକ ଲଗେଇ ନବ। ବୁଝିହେଲା? ଇ ଜିନିଷ ବୁଝିଲ ସବେ? ବେଲେ ଇନୁ ସେ ଟ୍ରିକଟା ବାହାରିଛେ। ଟ୍ରିକ କାଣା କହ? 400 ର 20% ବାହାର କରବାର ଅଛି। ବେଲେ ଦେଖ, 400 ର ପହଲା ଆମେ ବାହାର କରୁ 1%। ବେଲେ କେତେ ହେବା 400 ର 1%? 1%, 1 ର ଶୂନ ନାଇନ, ବେଲେ ଦୁଇଟା ଶୂନ ଇଆଡ଼କେ ହେବା କି ନି 400 ର? ବେଲେ କେତେ ପହଞ୍ଚିଲା? 400 ଲେଖଲା। ହେଲା, ଦୁଇଟା ସଂଖ୍ୟା ଆଗଣା ଆମେ ଦଶମିକ ବସାମା। ଇଟା ଗୁଟେ ହେଲା, ଇଟା ଗୁଟେ ହେଲା, ଦୁଇଟା ସଂଖ୍ୟା ଗଲା, ବେଲେ ଇନୁ ଦଶମିକ ବସାଲି, ବେଲେ କେତେ ହେଲା? 4। ବେଲେ 400 ର 1% କେତେ? 4। ହେଲା, ଆମକୁ କେତେ ଦରକାର? 20। ବେଲେ 1% ଯଦି 4 ବେଲେ 20% କେତେ ହେବା? 4 ଗୁଣନ 20। ମନେ ଅଛେ କି ନି ସେଟା? ଦୁଇଟି କଲମର ଦାମ 3 ଟଙ୍କା ହେଲେ ଚାରଟି କଲମର ଦାମ କେତେ, ଯେନ୍ ଗୁଣନ କର। ହେନ୍ତା ତା ମାନେ। ବେଲେ କେତେ ହେଲା? 80। ହେଲା, ବେଲେ ଏଥିରେ ଆନ୍ସର ହେଇଗଲା 80। ବୁଝିହେଲା? କରିପାରବ? ଗୁଟେ ଇନୁ ଗୁଟେ ଦଉଛେଁ, ଦେଖୁନ୍ କେନ୍ତା କରୁଛେ ଯେ। ମନେକର ଇଟାକେ ମୁଇଁ ଲେଖିନେଲି 500, 500 ର 10 ଶତକଡ଼ା କେତେ ହେବା? ବାହାର କର ତ। 10 ଶତକଡ଼ା ଦେଇଛେ, 100 ଶତକଡ଼ା କେତେ? 500। ହେଁ? ଆମେ 10 ଶତକଡ଼ା ତ ଡାଇରେକ୍ଟ ବାହାର କରି ପାରମା। କେତେ? ଗୁଟେ ସଂଖ୍ୟା ଇଆଡ଼େ ଦଶମିକ ଲାଗଲା, 50 ବାହାରଲା। ଯଦି ନା ବାହାର କରି ପାରଲ ଏନ୍ତା, ଯଦି ୱାନ୍ ହିସାବେ ଯାଉଛ, ବୋଲେ 100 କେ କେତେ? 500। 1 ଶତକଡ଼ା କେତେ? 1 ଶତକଡ଼ାରେ ଦୁଇଟା ଶୂନ ନାଇନ, ବୋଲେ ଇଆଡ଼େ ଦୁଇଟା ସଂଖ୍ୟା, ଇଆଡ଼େ ଦଶମିକ ଦେମା, ବୋଲେ କେତେ ହେଲା? 5। ବୋଲେ 10 ଶତକଡ଼ା ସମାନ କେତେ? 5 ଗୁଣନ 10, ବୋଲେ କେତେ? 50। ହେଲା କି ନି? ଯେନ୍ତା କରୁଛ ତମର ମନ। ହେଲା? ହେଲା ଯେ ଇଟା 10 ଶତକଡ଼ା ନା ବାହାରଲା କେଁ? 10 ଶତକଡ଼ା 50, ଇଟା କେନ୍ତେ ବାହାର କରା ବୋଲେ ବି 10 ଶତକଡ଼ା 50। ହଁ। ହେଲା, ବୁଝିଲା? ହଁ, କର। ହଁ, କର। 200 ର 15 ଶତ। ହଁ। ଆରେ, ଦେଖ, ଏ 100% କେତେ ହେ? 200। 10% କେତେ ହେ? ସରି, 1% କରୁଛୁ ନାଇଁ? 1% କେତେ ହେ? ଦୁଇଟା ସଂଖ୍ୟା ଆଗଡ଼ା ଦଶମିକ ଦେମା ବେଲେ 2.00 ହେ କି ନି? ବେଲେ 2 ହେ। ବେଲେ କେତେ ଦରକାର ଆମକୁ? 15 ଶତକଡ଼ା କେତେ? 2 ଗୁଣ 9, 15। ଇଟା ନାଇଁ ହେବା, 200 ବାହାରୁଛେ ସେଟା। ହେଲା? ବୁଝିହେଲା? ଓକେ। କଡ଼ାଟା ଗୁଟେ ଦେମା ନାଇଁ ହୋ, ଏତେ ଦେଲାନ ବେଲେ। ଆଚ୍ଛା, ଚାଲ, 210 ଦଉଛେଁ। 29 ଶତକଡ଼ା। ବାହାର କର। ନାଇଁ, ନାଇଁ, 210। ମେଟେନି? ହଁ, 210, 29 ଶତକଡ଼ା ବାହାର କର। ଦେଖ, ବତାମି? ହଁ, କହ। 100 ଶତକଡ଼ା କେତେ? 201 ଶତକଡ଼ା କେତେ? ଦୁଇଟା ସଂଖ୍ୟା କାଣା ଦେମା? 21 ନାଇଁ, 2 ଦଶମିକ, ଇନୁ ଦଶମିକ ରହେଲା କି ନି? ଦୁଇଟା ସଂଖ୍ୟା ଇଆଡ଼େ। ହେଲା? ବୁଝିହେଲା? କେତେ ଅଛେ ଆମକୁ ଦରକାର? 29 ଶତକଡ଼ା। କେତେ? ବେଲେ 2.1 ଗୁଣନ ତାର ମାନେ 29 କର୍ମା। ବୁଝିହେଲା? 2.1 ଗୁଣନ କେତେ? ଦେଖ, କିଛି ନାଇଁ ନ, ପ୍ରୋବ୍ଲେମ କିଛି ନାଇଁ ନ। ଦଶମିକ ଅଛେ, ଡର ଲାଗୁଛେ ନାଇଁ? 210 ଅଛେ। 1% ଯେନ୍ତା ଦୁଇଟା ସଂଖ୍ୟା ଆଗଣା ଦଶମିକ ଦେମା କି ନି? ଦୁଇଟା ସଂଖ୍ୟା ଦେନ୍ କିଏ କିଏ ରହୁଛନ୍? 1 ଆଉ 0 ରହୁଛନ୍ କି ନି? ବେଲେ 2.1 ହେଲା କି ନି? ଇ ପଛଆଡ଼େ 0 ଲେଖଲେ ଯେତେ, ନାଇଁ ଲେଖଲେ ସେତେ, କିଛି ପ୍ରୋବ୍ଲେମ ନା। ହେଲା? ପଛଆଡ଼େ 0 ଆମେ ନାଇଁ ଲେଖୁଁ ଦଶମିକ ପଛଆଡ଼େ, ହେଲା? ଏ ନାଇଁ, 2ର ଆଗଣା ଯେତେଟା 0 ଲେଖଲେ କାଣା ଆସି ବେଲେ ଚେଞ୍ଜ ହେସି? ନାଇଁ ହୁଏ? ହେନ୍ତା। ଦଶମିକ ପଛଆଡ଼େ ଯଦି ଗୁଟେ ସଂଖ୍ୟାଟେ ଥିବା, ତାର ପଛଆଡ଼େ ଯେତେ 0 ଲେଖଲେ କିଛି ମୂଲ୍ୟ ତାର ଚେଞ୍ଜ ନା। ଲେଖଲେ ଯେତେ, ନାଇଁ ଲେଖଲେ ସେତେ। ହେଲା? ତା ବୋଲି ଏନ୍ତା ନୁହେଁସି। ହେଲା, ଆଗଣା 0 ନାଇଁ। ଇତିର ମୂଲ୍ୟ ଅଛି ଦଶମିକ ପଛଆଡ଼େ, ହେଲା? ଏନ୍ତା ନାଇଁ ଲେଖବ। ଇ ପଛଆଡ଼େ କି ନି, ଇଟା ମାନକୁ ତୁମେ ମେଟେଇ ପାରବ, ଇମାନକୁ ମେଟେଇ ପାରବ। ଇଟାକେ ନାଇଁ ମେଟେଇ ପାରବ। ବୁଝିହେଲା? ବେଲେ ଶୁନ, କେତେ ହେଲା? 2.1 ହେଲା, ଏଟା 2.1 ଗୁଣନ 29 କର୍ମା। ବେଲେ ଦଶମିକର କିଛି ଲେନଦେନ ନାଇନ, ଦଶମିକକେ ମେଟେଇ ନିଅ, ଗୁଣନ କର। କେତେ ହେବା ଗୁଣନ? କେତେ? ନାଇଁ କରି? 609। ହେଲା? ବୁଝିହେଲା? ଏହାନି କହ, କେତେଟା ସଂଖ୍ୟାର ଆଗଆଡ଼େ ଦଶମିକ ଅଛେ? ଗୁଟେ। ବେଲେ ଇନୁ ବି ଗୁଟେ ସଂଖ୍ୟାର ଆଗଆଡ଼େ ଆମେ କଲେ ଦଶମିକ ଦେମା। ବୁଝିହେଲା? ବେଲେ ହେଇଗଲା କେତେ? 29% ସମାନ 60.9। ହେଲା? ଯଦି ଏକ୍ଜାମ ଖାତାରେ 60.9 ନାଇଁ ଥାଇ କରି ଯଦି 61 ବି ଯଦି ଅଛେ ବେଲେ କି ନି, 61 ରାଇଟ ହେବା। ହେଲା? 60.5, ସରି, ହେଇଗଲା। 60.5 କି 60.6 କି 60.7, 60.8, 60.9, ଇ ମାନେ ଯଦି ଥିବେ, ବେଲେ ଏମାନେ 61 ନିକେ ଯିବେ। 61 ଥିଲେ ବି ରାଇଟ ହେବା। ଓଇ ତାଥିରୁ ତଲ୍ ଥିବା, ତଲ୍ ବେଲେ କେନ୍ଟା? 60.4, 60.3, 60.1, ଇ ମାନେ ଯଦି ଥିବେ ବେଲେ କେନ୍କେ ଯିବେ? ମାନେ ଯିବେ 60 ନିକେ, ହେଲା? ହଁ, ଏମାନେ 5ନୁ ତଲ୍ ହେଲା ବେଲେ ପଛକେ ଘୁଚିବେ, 5ନୁ ଉପର ହେଲା ବେଲେ ଉପରକେ ଯିବେ। ବୁଝିହେଲା? ବୁଝିଲ? ଏସବୁ ବୁଝିଲ, କରିପାରମା? ଆଉ ଗୁଟେ ନେଇ, ମନେ ଥିଲା ଦଉଛେ। ଓକେ, କରିପାରମା ତ?